Hello friends, good afternoon. Welcome to Lipa Sambalpuri vlog. ତ ଫ୍ରେଣ୍ଡ ମାନେ, ଏଇଟା ମୁଇଁ ବସିଛେଁ ମୋର୍ ବ୍ଲାଉଜ ସିଲେଇକେ। ତ ଆପଣ ମାନକୁ ମୋର୍ ବ୍ଲାଉଜ ଯେତେବେଲେ ସିଲାବି ସେୟାର କରବି ବୋଲି କହିଥିଲି, ତ ଆଜକା ମୁଇଁ ନେଇକରି ଆସିଛେଁ ବ୍ଲାଉଜ ଷ୍ଟିଚିଂ ଭିଡିଓ। ତ ଯେନ୍ ଯେନ୍ ମାନେ କେନ୍ତା ଷ୍ଟିଚିଂ କରସନ୍, ବ୍ଲାଉଜ ଶିଖବାର୍ ଲାଗି ଚାହୁଁଛନ୍, ତ ଭିଡିଓକେ ଏଣ୍ଡ ତକ୍ ଦେଖୁନ୍। ଆଉ ଯେନ୍ ଯେନ୍ ମାନେ ସବସ୍କ୍ରାଇବ ନି କରି ମୋର୍ ଚ୍ୟାନେଲକେ, ଜଲଦି ଜଲଦି ସବସ୍କ୍ରାଇବ କରିଦଉନ୍। ଆଉ ଭିଡିଓ ପସନ୍ଦ ଲାଗଲେ ଲାଇକ୍ କରିଦେବେ ଆଉ କମେଣ୍ଟ କରବେ। ତ ଦେଖୁନ୍, ଏଇଟା ମୁଇଁ ଅସ୍ତର ମାନକେ ଜଏଣ୍ଟ କରି ଦଉଛେଁ। ଏଇଟା ଗୁଟେ ଗୁଟେ କରି, ଏଇଟା ଗୁଟେ ଗୁଟେ ପାର୍ଟ ଏ ବ୍ଲାଉଜର। ତ ଏଇଟା ମୁଇଁ ମେନ୍ ଫେବ୍ରିକ ସାଙ୍ଗେ ଅସ୍ତର କପଡ଼ାକେ ଜଏଣ୍ଟ କରୁଛେଁ। ଏଇଟା କଟୋରୀ ଆଏ, ଡବଲ କଟୋରୀ ବ୍ଲାଉଜ ବନାବି ମୁଇଁ। ତ ଏଇଟା ମୁଇଁ ଦୁହି କଟୋରୀକେ ଏଇଟା ସିଲେଇ ଦଉଛେଁ। ଆଉ ଭିଡିଓଟା ମୁଇଁ ଟିକେ ସ୍ପିଡ କରିଛେଁ, କାଏଁଜେ ବେଲେ ସ୍ଲୋ କଲେ ଭିଡିଓ ବହୁତ ଲମ୍ବା ହେଇଯିବା, ଘଣ୍ଟେ ଆଡ଼କେ ପଲେଇଯିବା। ତ ଟିକେ ମାଫ କରବେ, ମୁଇଁ ସ୍ଲୋ କରିଛେଁ ଭିଡିଓକେ। ଏଇଟା ଦେଖୁନ୍, ତଲର ପଟି ଏ। ଆଉ ଏଇଟା କାଟବା, ଇ ବ୍ଲାଉଜଟା ଯେନ୍ ମୁଇଁ କାଟଲି, ଏଇଟା ମୁଇଁ ଭିଡିଓ ବନେଇଥିଲି, ଆପଣ ମାନେ ଯାଇକରି ଦେଖି ପାରବେ ମୋର୍ ଭିଡିଓ, ନେକ୍ସଟ ଭିଡିଓ ମୋର୍। ପଛର ଭିଡିଓଟା ଦେଖି ପାରବେ, ଯେନ୍ ଯେନ୍ ମାନେ ଦେଖବାର୍ ଲାଗି ଚାହୁଁଛନ୍। ଏଟା ଟିକେ ଟିକେ ବଢ଼ି ଯାଇଥିଲା କପଡ଼ା, ଅସ୍ତର କପଡ଼ା, ତ ମୁଇଁ କାଟି ଦଉଛେଁ। ଏଟା ଦୁହି ସାଇଡର ତଲର ପଟିକେ ଏଇଟା ମୁଇଁ ଜଏଣ୍ଟ କରି ଦଉଛେଁ ଅସ୍ତର ସାଙ୍ଗେ, ଦେଖୁନ୍। ତାପରେ ଏଖେନ୍ ସାଇଡ ପାଖଟା ଯୋଡୁଛେଁ ମୁଇଁ, ମାନେ ସିଲଉଛେଁ ଅସ୍ତର ସାଙ୍ଗେ ମେନ୍ କପଡ଼ାଟା। ଆଜକାଲ ଯେନ୍ ରେଟ୍ ହେଲାନ ଯେ କାଏଁ ବ୍ଲାଉଜ ସିଲେଇ କରି ପିନ୍ଧି ବଲବ, ଶିଖି କରି ମାନେ ନିଜର ବ୍ଲାଉଜ ନିଜେ ସିଲେଇ କରି ପିନ୍ଧଲେ ଭଲ୍ ଏ, ମାନେ ପଇସା ବଞ୍ଚବା କତ। ତ ଦେଖୁନ୍, ଏଇଟା ଗୁଟେ ସାଇଡରଟା ହେଇଗଲା। ଏବେ ଆଉ ଗୁଟେ ସାଇଡରଟା ଏଇଟା ମୁଇଁ ଯୋଡୁଛେଁ ଅସ୍ତର କପଡ଼ା। ତ ଏଇଟା ଦେଖୁନ୍, ଦୁହି ସାଇଡ ହେଇଗଲା। ଆଉ ଏଇଟା ବ୍ୟାକ୍ ସାଇଡ ଏ, ପଛ ପଟଟା ଏଇଟା, ମାନେ ଅସ୍ତର କପଡ଼ାଟା ନି ମାନେ ଖସରିବା ବୋଲି ମୁଇଁ ଏଇଟା ପିନ୍ ଲଗେଇ ଦଉଛେଁ। ତ ଏଇଟା ଧୀରେ ଧୀରେ କରି ଏଇଟା ରାଉଣ୍ଡ କରି ମୁଇଁ ନଉଛେଁ। ତ ଦେଖୁନ୍, ତାରପରେ ମୁଇଁ ପିନ୍‌କେ ଖୋଲିଦେବି। ଆଉ ଏଇଟା ଉଲ୍ଟାବାର ଆଗରୁ ନା ଟିକେ କଟ୍ ଲଗାଯିସି, ତ କାଟି ଦଉଛେଁ ମୁଇଁ ଟିକେ ଟିକେ, ମାନେ ଭଲସେ ଉଲ୍ଟିସି ଏନ୍ତା ଟିକେ ଟିକେ କାଟିଦେଲେ କପଡ଼ାଟା। ତ ତାରପରେ ମୁଇଁ ଉଲ୍ଟେଇ ଦେବି, ଉଲ୍ଟେଇ ଦେଇଛେଁ ଦେଖୁନ୍। ଉଲ୍ଟାଲା ପରେ ତାର ଉପରେ ଟିକେ ମୁଇଁ ଏଇଟା ସିଲେଇ ଦେବି, ମାନେ ଏନ୍ତା ସିଲାଲେ କିନି ଉଲ୍ଟିସି କପଡ଼ାଟା, ଭଲ୍ ଫିନିସିଂ ଲୁକ୍ ଦେଖାଯିସି। ତ ଏଇଟା ବାବୁ ଛୁଆ ଶୁଇ ପଡ଼ିଥିଲା ବେଲେ ଏଇଟା ମୁଇଁ ଦୁଇପହରେ ସିଲଉଥିଲି। ଉଠିଥିଲା ନ କତ, ମାନେ ଶୁଇକରି ଉଠିଥିଲା, ସେ ଖେଲୁଥିଲା ବେଲେ ମୁଇଁ ସିଲଉଥିଲି। ତାର୍ ମନ୍ ଲାଗଲେ ଖେଲୁଥିସି, ନି ହେଲେ ମାନେ ସେ ସିଲଉଥିବ ଆଉ ବି ଆସିଯିବା, ଚଘିଯିବା, ପାପ କର, ଏଇଟା କର, ସେଟା କର ବୋଲବା, ମେସିନ୍ ନେ ବି ଚଘି କରି ବସବି ବୋଲଥିସି। ତ ତାର୍ ଯେତେବେଲେ ଯେନ୍ତା ମୁଡ୍ ହେଲା, ତ ଏଇଟା ମୁଇଁ ଦେଖୁନ୍ ଜଏଣ୍ଟ କରିଦେଲି। ତ ଏଇଟା ମୁଇଁ ପଛ ଆଡ଼େ ମାନେ ଟିକେ ଡିଜାଇନ ରଖବି ବୋଲି ଏଇଟା କାଟିଦେଲି ଧଡ଼ିକେ ଯେନ୍ ଥିଲା ଯେ, ଏଇଟା ଟ୍ରିପଲ ବର୍ଡର ଥିଲା ନା କପଡ଼ାଟା, ମାନେ ଶାଢ଼ୀଟା ଟ୍ରିପଲ ବର୍ଡରର କପଡ଼ା ଥିଲା, ତ ଏଇଟା ମୁଇଁ କାଟି ଦଉଛେଁ କାମ ଦେବା ବୋଲି, ମାନେ ପଛ ଆଡ଼େ ଯଦି ଟିକେ ଡିଜାଇନ କରବି ବେଲେ କାମ ଦେବା ବୋଲି ଏଇଟା ମୁଇଁ କାଟି କରି ରଖିଦେଲି। ତାରପରେ ଏଟା ପଛ ପାଖର୍, ମାନେ ବ୍ୟାକ୍ ସାଇଡ୍ ର ଏଟା ଅସ୍ତରଟା ମାନେ ଟିକେ ବଞ୍ଚି ଯାଇଥିଲା, ମାନେ ବାହାରି ଯାଇଥିଲା, ତ କାଟିଦେଲି ମୁଇଁ ସାଇଜ୍ କରି। ତାପରେ ମୁଇଁ ଏଟା ସିଲେଇ ଦଉଛେଁ ଅସ୍ତର ସାଙ୍ଗେ ଜଏଣ୍ଟ କରି ଦଉଛେଁ ଏଟା ପଛ ସାଇଡ୍ ଟା। ତ ଦେଖୁନ୍, ଏଟା ହେଇଗଲା ରେଡି ପଛ ସାଇଡ୍ ରଟା ବି। ଓ, ବାପା ଡାକୁଛନ୍? ହଁ, ହଁ, ଆସୁଛନ୍ କହିଦେ। ତାରପରେ ଏଟା ଦେଖୁନ୍, ମୁଇଁ ହାତଟା ଯୋଡୁଛେଁ। ଉଲ୍ଟେଇ କରି ଫେର୍ ଥରେ ଏଟା ସିଲାବାର୍ କେ ପଡ୍ସି, ଦୁଇ ଥର ତିନ୍ ଥର ବ୍ଲାଉଜ ହାତଟା। ଆଉ ଏଟା ମୁଇଁ 36 ସାଇଜ୍ ର ବ୍ଲାଉଜ ସିଲଉଛେଁ। ଯା ବେଟା ଯା, ବାପା ନେ ଥୋବୁ ଯା। ତ ଏଟା ଗୁଟେ ହାତ ବି ଦେଖୁନ୍, ମୁଇଁ ଯୁଡ଼ି ଦଉଛେଁ ଅସ୍ତର ସାଙ୍ଗେ ମେନ୍ କପଡ଼ାଟା। ତାପରେ ଫେର୍ ଉଲ୍ଟେଇ କରି ଥରେ ମୁଇଁ ସିଲେଇ ପକେଇ ଦଉଛେଁ। ତ ଏଇଟା ଦେଖୁନ୍, ଏବେ ଏଇଟା ମେନ୍ କାମଟା ହେଲା, ମାନେ ଏଇଟା ସେ କଟୋରୀର ତଲରଟା। ଏଇଟା 3 ଇଞ୍ଚରେ ମୁଇଁ ଏଇଟା ସିଲେଇ କରୁଛେଁ, ଦେଖୁନ୍। ତାରପରେ ଉପରର ପାର୍ଟଟା ଏଇଟା ମୁଇଁ ଜଏଣ୍ଟ କରି ଦଉଛେଁ, ହାଫ ଇଞ୍ଚରେ ଏଇଟା ମୁଇଁ ସିଲେଇ କରୁଛେଁ। ତ ହେଇଗଲା ଗୁଟେ କଟୋରୀ, ଡବଲ କଟୋରୀ ଏଇଟା। ଏଟା ଗୁଟେ ସାଇଡ୍ ରଟା ଏ। ତ ସେମ୍ ପ୍ରୋସେସରେ ଏଇଟା ବି ହେନ୍ତେ ସିଲା ହେବା। ଓ। ଯା, ବାପାକେ ମାଗବୁ ଯା। ତ ହେଇ ପ୍ରୋସେସରେ ଏଇଟା ସିଲାଲି, ଦେଖୁନ୍ ତୁମେ। ରେଡି ହେଇଗଲା ଦୁଇଟା କଟୋରୀ। ତ ଏଇଟା ଫେର୍ ସିଲେଇ କରିବି ମୁଇଁ, ମାନେ ସାଇଡ୍ ପାଖ ସାଙ୍ଗେ କଟୋରୀକେ ହାଫ ଇଞ୍ଚରେ ନଉଛେଁ ଏଇଟା ମୁଇଁ ସିଲେଇ କରି। ଜଏଣ୍ଟ କଲା ବେଲେ ସବୁବେଲେ ହାଫ ଇଞ୍ଚରେ ହିଁ ସିଲା ହେସି। ତ ଦେଖୁନ୍, ଏଇଟା ସାଇଡ୍ ପାଖ ଆଉ କଟୋରୀ ଜଏଣ୍ଟ ହେଇଗଲା। ତ କପଡ଼ା ଟିକେ ବଢ଼ି ଯାଇଥିଲା, ମୁଇଁ କାଟିଦେଲି। ତାପରେ ଆଉ ଗୁଟେ ସାଇଡ୍ ରଟା, ସାଇଡ୍ ପାଖ ଆଉ କଟୋରୀ ମୁଇଁ ଜଏଣ୍ଟ କରୁଛେଁ। ତ ଦେଖୁନ୍, ହେଇଗଲା ଏଇଟା ଦୁଇ ସାଇଡ୍ ର। ତାରପରେ ମୁଇଁ ଏଟା ତଲର ପଟ୍ଟି ଲଗଉଛେଁ। ତ କାହାର ଆଡ଼େ ମାନେ ବ୍ଲାଉଜ ସାଦାଟା ମାନେ ଆମର ଆଡ଼େ ତ 150 ଟଙ୍କା ମୁଇଁ ରଖ୍ସି ବ୍ଲାଉଜ ସିଲାଲେ। ତ ଆପଣଙ୍କର ଆଡ଼େ କେନ୍ କେନ୍ ଆଡ଼ୁ କିଏ କିଏ ଦେଖୁଛନ୍ ଆଉ କେତେ କେତେ ରେଟ୍ ନଉଛନ୍, ଅସ୍ତର ବାଲା ବ୍ଲାଉଜ ସାଦାଟା ସିଲାଲେ କେତେ ଆଉ ଡିଜାଇନ ସିଲାଲେ କେତେ ଯେ ମତେ କମେଣ୍ଟ କରବେ। ମୁଇଁ ଟିକେ ଜାନବାର୍ ଲାଗି ଚାହୁଁଛେଁ। ଆଉ ଭିଡିଓଟା ପସନ୍ଦ ଲାଗୁଛେ ମାନେ ଲାଇକ୍ କରୁଛନ୍ ହେଲେ ପ୍ଲିଜ ଲାଇକ୍ ଟେ କରିଦେବେ ଆଉ କମେଣ୍ଟରେ ଜଣାବେ କେନ୍ତା ଲାଗଲା ଯେ। ଆଉ ଯେନ୍ ମାନେ ନୂଆ ଅଛନ୍, ପ୍ଲିଜ ସବସ୍କ୍ରାଇବ କରିଦେବେ। ତ ଏଇଟା ଦେଖୁନ୍, ଦୁହି ସାଇଡ୍ ର ତଲର ପଟ୍ଟି ମୁଇଁ ଜଏଣ୍ଟ କରିଦେଲି। ଆ ପଲେଇ ଆ, ପଲେଇ ଆ ଭିତର। ହଁ, ଖରା ଦଉଛି। ଏଇଟା ଦେଖୁନ୍, ଏଇଟା ମୁଇଁ ସେ ବଟମ ପଟି ଆଉ କାଚ୍ ପଟି ବନାବାର୍ ଲାଗି କପଡ଼ା କାଟୁଛେ। ଏଇଟା 1.5 ଇଞ୍ଚ କିମ୍ବା 2 ଇଞ୍ଚ ନେଇ ପାରବେ ଆପଣ ମାନେ। ତ ମୁଇଁ ଜାନିଛେଁ, ଅନଭନିଆ କାଟିଦେସି 1.5 ଇଞ୍ଚ ବାଗି କେତେ ହେବାଟା। ତ ଏଇଟା ମୁଇଁ କାଟିଛେଁ ଦୁଇଟା, ଦୁଇ ସାଇଡ୍ ରଟା। ତ ଦେଖୁନ୍, ଇଟା ମାନେ ଉଲ୍ଟା ସାଇଡ୍ ରୁ ଇଟା ମୁଇଁ ସିଲେଇ କରୁଛେଁ। ଇଟା ହେବା କାଚ୍ ପଟି। ଦେଖୁନ୍, ହେଇଗଲା ଏଇଟା କାଚ୍ ପଟି। ତାପରେ ବଟମ ପଟି ଲଗାମା। ତ ଦେଖୁନ୍, ଏଇଟା ମୁଇଁ ଜଏଣ୍ଟ କରୁଛେଁ ବଟମ ପଟି। ତାର ଉପରେ ଫେର୍ ଥରେ ଦଉଛେଁ, ତାର ପରେ ମୁଇଁ ଉଲ୍ଟେଇ ଦେବି ଆଉ ଫେର୍ ଥରେ ସିଲେଇ କରିବି। ତାପରେ ଏଇଟା ଦେଖୁନ୍, ଗଲା ପଟି ଲଗଉଛେଁ ମୁଇଁ। ଗଲା ପଟିଟା 1.5 ଇଞ୍ଚ କାଟି ପାରବେ ଆପଣ ମାନେ। 1.5 ଇଞ୍ଚ ନେଇଛେଁ ଏଇଟା ମୁଇଁ। ତ ଏଇଟା ବି ଉଲ୍ଟାବାର୍ ଲାଗି ହେଲେ ଟିକେ ଟିକେ କଟ୍ ଲଗାବାର୍ ଲାଗି ପଡ୍ସି, ତ ମୁଇଁ ଏଇଟା ଟିକେ ଟିକେ କଟ୍ କାଟି ଦଉଛେଁ। ତ ତାର୍ ପରେ ଉପରେ ଫେର୍ ଥରେ ସିଲେଇ ମାରି କରି, ଫେର୍ ଉଲ୍ଟେଇ କରି, ଫେର୍ ଥରେ ସିଲେଇ ମାରବି। ତ ଦୁହି ସାଇଡ୍ ର ଗଲା ପଟ୍ଟିଟା ଦେଖୁନ୍, ମୁଇଁ ଲଗେଇଦେଲି। ଦେଖୁନ୍, ଏଇଟା ହେଇଗଲା ଆଗାଡ଼ରଟା, ଫ୍ରଣ୍ଟ ସାଇଡ୍ ର ହେଇଗଲା ଏଇଟା। ତାପରେ ଏଇଟା ମୁଇଁ ବ୍ୟାକ୍ ସାଇଡ୍ ରେ ଏଇଟା ଟିକେ ଡିଜାଇନ ଦେବା ଲାଗି, ଗଲାରେ ତାର ମାନେ ରାଉଣ୍ଡ ସେପ୍ କଟା ହେଇଛେ ନା, ତ ଏଇଟା ଟିକେ ଅଗଲି ଥିଲାଟା କାଟି କରି ଏଇଟା ମୁଇଁ ଜଏଣ୍ଟ କରି ଦଉଛେ। ତ ମାନେ କେନ୍ତା ସିଲଉଛେ ଯେ ମୁଇଁ, ଆପଣ ମାନେ କମେଣ୍ଟ କରବେ। ଆଉ ଭିଡିଓ ପସନ୍ଦ ଲାଗଲେ ଜରୁର ଗୁଟେ ଲାଇକ୍ କରିଦେବେ। ଦେଖୁନ୍, ଏଟା ଲଗେଇଦେଲି ମୁଇଁ। ତ ବହୁତ ସିମ୍ପଲ ମୁଇଁ ଏଇଟା ଲଗେଇ ଦେଇଛେଁ, ଡିଜାଇନ ଫିଜାଇନ କିଛି କରିନି। ଏଟା ଅଗଲି ଥିଲା ମାନେ ବର୍ଡର ବେଲେ ଏଟା ମୁଇଁ ଲଗେଇ ଦଉଛେଁ, ସିମ୍ପଲ ଡିଜାଇନ ଟେ କରି ଦଉଛେଁ। ଦେଖୁନ୍, ଏଟା ମୁଇଁ ଜଏଣ୍ଟ କରି ଦଉଛେଁ। ଆଉ ସମ୍ବଲପୁରୀ ବ୍ଲାଉଜ ମାନକେ ନା ମାନେ ବେଶୀ ଡିଜାଇନ ଫିଜାଇନ କଲେ ବି ଭଲ୍ ନି ଲାଗେ, ମାନେ ସିମ୍ପଲ ସିଲାବ ହେଲେ ବି ଭଲ୍ ଲାଗ୍ସି। ମତେ ତ ସିମ୍ପଲ ଭଲ୍ ଲାଗ୍ସି, ବେଶୀ ଡିଜାଇନ ଫିଜାଇନ ପସନ୍ଦ ନି ଲାଗେ। ଏଟା ମୁଇଁ କମର ପଟ୍ଟି ଲଗାବାର୍ ଲାଗି କପଡ଼ା କାଟିଛେଁ, ଆଉ ଏଟା ଦୁଇଟା ଥିଲା ବେଲେ ଜଏଣ୍ଟ କରିଦେଲି, ଯେତେ ଲାଗବାର କଥା ହେତେ। ତ ଦେଖୁନ୍, ଇଟା ମୁଇଁ ଲଗଉଛେଁ କମର ପଟ୍ଟି। ଇଟା ବି ହେଇ 1.5 ଇଞ୍ଚ ନିଆଯାଇସି। ତାରପରେ ଫେର୍ ଥରେ ଉଲ୍ଟି କରି ମୁଇଁ ସିଲେଇ ଦଉଛେଁ। ତାରପରେ ଏଟା ସାଇଡ୍ ନେ ଯେନ୍ ଅଣ୍ଟା ନେ ଲାଗ୍ସି ଟକ୍ସ, ଏଟା ମୁଇଁ 3 ଇଞ୍ଚ ନେଇକରି ଏଟା ସିଲେଇ ଦେଇଛେଁ, ହାଫ୍ ଇଞ୍ଚରେ ସିଲେଇ କରୁଛେଁ ଦୁହି ସାଇଡ୍ ଆଡ଼େ। ଦେଖୁନ୍, ଏଟା ଦୁହି ସାଇଡ୍ ଆଡ଼େ ମୁଇଁ ଟକ୍ସ ଲଗେଇଦେଲି। ଦେଖୁନ୍, ଏଟା ମାନେ ପଛ ଆଡ଼ର ସାଇଡ୍ ଟା ଏ, ତ କେନ୍ତା ଦିଶୁଛେ ମତେ କମେଣ୍ଟ କରବେ। ବହୁତ ସିମ୍ପଲ କରିଦେଇଛେଁ। ତାରପରେ ଏଟା ମୁଇଁ କାନ୍ଧ ଜଏଣ୍ଟ କରୁଛେଁ। ଗୁଟେ ସାଇଡ୍ ଆଡ଼ରଟା ଏଟା ମୁଇଁ ହାଫ୍ ଇଞ୍ଚରେ ଜଏଣ୍ଟ କଲି। ତାରପରେ ଆଉ ଗୁଟେ ସାଇଡ୍ ଟା ଜଏଣ୍ଟ କର୍ମା। ଦେଖୁନ୍, ଏଟା ମୁଇଁ ଜଏଣ୍ଟ କରିଦେଲି। ତାରପରେ ଏଖେନ୍ ମୁଇଁ ଇଟା ହାତ୍ ଲଗଉଛେଁ। ହାତ୍ ଟା ଟିକେ ଛୋଟ୍ କାଟିଛେଁ ମୁଇଁ, କିନ୍ତୁ ଆଡଜଷ୍ଟ ହେଇଯିବା, ମାନେ ସାଇଜ୍ ଆସିଯିବା ମୋର୍ ସାଇଜ୍। ଦେଖୁନ୍, ଏଟା ହାଫ୍ ଇଞ୍ଚରେ ମୁଇଁ ଜଏଣ୍ଟ କରୁଛେଁ। ସବୁଟା ଜଏଣ୍ଟ କଲା ବେଲେ କିନି ହାଫ୍ ଇଞ୍ଚରେ ହିଁ ନେମା ଆମେ ସିଲେଇ କଲା ବେଲେ। ତ ଏଇଟା ଗୁଟେ ସାଇଡ୍‌ରଟା ମୁଇଁ ଜଏଣ୍ଟ କରିଦଉଛେଁ। ତ ବ୍ଲାଉଜଟା ସିଲାବାର୍ ଲାଗି ମତେ ଘଣ୍ଟେ 1.5 ଘଣ୍ଟା ଲାଗିଯାଇଛେ, ଉଠି ବସି କରି ଇଟା ମୁଇଁ ସିଲେଇଛେଁ। ବାବୁ ଛୁଆ ଶୋଇ ପଡିଥିଲା, ଆଉ ଫେର୍ ବିଚ୍ ନେ ଉଠି ପଡଲା, ସେ ତାକେ ଧରଲି, ଘୁରାଲି, ଟିକେ ଖେଲାଲି, ତାର୍ ପରେ ଫେର୍ ବସି କରି ସିଲାଲି। ବେଲେ ଇଟା ସାରିଛେଁ ବ୍ଲାଉଜଟା, ଦିନେ ଥି କମ୍ପ୍ଲିଟ କରିଛେଁ। ଦିନେ ଥି ମାନେ ଘଣ୍ଟେ 1.5 ଘଣ୍ଟା ଲାଗିଗଲା ମତେ। ତ ଦେଖୁନ୍, ଇଟା ଏଖେନ୍ ମୁଇଁ ଜଏଣ୍ଟ କରୁଛେଁ। କମ୍ପ୍ଲିଟ ହେଇଯିବା ଏଖେନ୍ ମୋର୍ ବ୍ଲାଉଜ। ତ ଇଟା ହାତଟା ମୁଇଁ ନାପୁଛେଁ, କେତେ ରଖବାର୍ ଅଛେ ମତେ ଯେ। ତ ଇଟା ମୁଇଁ ଅଣ୍ଟାଟା ରଖ୍ସି 16, ଆଉ ଚେଷ୍ଟ ରଖ୍ସି 18, ଆଉ ହାତଟା ରଖ୍ସି 6। ତ ହାତଟା ଛୋଟ୍ କାଟିଥିଲେ ବି ମୋରଟା ମେକଅପ୍ ହେଇଗଲା, ଦେଖୁନ୍, ଅଗଲି ପଛେ ଗଲା କପଡ଼ା। ତ ଦେଖୁନ୍, ବ୍ଲାଉଜଟା କେନ୍ତା ହେଇଛେ ଯେ ମତେ କମେଣ୍ଟ କରବେ। ବହୁତ ହି ସିମ୍ପଲ ସିଲେଇଛେଁ। ତ ମୋର୍ ସିଲେଇଟା ଯଦି ଆପଣମାନଙ୍କୁ ଭଲ୍ ଲାଗଲା ହେଲେ ପ୍ଲିଜ୍ ଗୁଟେ କମେଣ୍ଟ କରବେ, ଲାଇକ୍ କରବେ ଆଉ ସବସ୍କ୍ରାଇବ୍ କରବେ ଆଉ ସାଙ୍ଗମାନଙ୍କର ନିକେ ସେୟାର କରବେ। ତ ରହୁଛେଁ, ଦେଖା ହେମା ନେକ୍ସଟ ଭିଡିଓରେ। Bye bye.